ଆଜକା ବ୍ଲଗ୍ ବନାବାରଟା ଟିକେ ଲେଟ୍ ହେଇଗଲା। ସିଧା ମୁଇଁ ସନ୍ଧ୍ୟାକେ ବନଉଛେଁ, ସକାଲ ବେଲି ବନେଇ ନା ପାରଲି, କାଁଜେ ବେଲେ କାମ୍ ଟିକେ ଇଆଡ଼େ ସିଆଡ଼େ ଥିଲା ତ ବନେଇ ନା ପାରଲି। ଆଉ ଫୋନ୍ କରିଥିଲି, ସେ ନାନୀ ଆଉ ଭଞ୍ଜା ଆସୁଛନ୍। ଭଞ୍ଜା ଆସଲେ ତାକର୍ ଭିଡିଓ ଟିକେ ନେଇଯିମି, କାଣା କାଣା କରୁଛନ୍ ଦେଖମା। ଏ, ଇଆଡ଼କେ, ଇଆଡ଼କେ, ଇଆଡ଼କେ। ଏ ଦେ, ଏ ଦେ ଗୁଟେ, ଏ ଦେ ଗୁଟେ। ଏ ଦେ ଗୁଟେ, ଏ ଦେ ଗୁଟେ। ଏ ଦେ ଗୁଟେ। ତ ଗୁଲ୍ଠୁ ଭଞ୍ଜାକେ 9 ମାସ୍ ହେଇଗଲାନ। ତ ଇ ହିସାବେ ଖେଲୁଛନ୍, ଟେପ୍ ମାନେ ଯେନ୍ଟା ଦେବ ଫିକି ଫୁକା ନଉଛନ୍, ଖେଲୁଛନ୍। ଆଉ କିଛି ମାସ୍ ହେଲା ପରେ 4-5 ମାସ୍, 3 ମାସ୍, 4 ମାସ୍, ମାର୍ଚ୍ଚ ମାସେ ତାକର୍ ବର୍ଥଡେ, ତ ତାକର୍ ବି ବ୍ଲଗ୍ ଟେ ବନାମି ସେ ଟାଇପ୍ରେ। ଦେଖମା, ବର୍ଷେ ହେଲା ପରେ କେନ୍ତା ଦିଶୁଛନ୍। ଇହାଦେ ତ 9 ମାସ୍ ହେଇଛେ। ଆଉ ଫିର୍ କେତେବେଲେ ଆଇଲେ ଫୁଲ୍ ଫେସ୍ ଭିଡିଓଟେ ଆପଣମାନଙ୍କୁ ଦେଖେଇଦେମି। ବାହାରର୍ ନଜାରା ଟିକେ ଦେଖେଇ ନଉଛେଁ। ଶୀତ୍ ମାସେ 9 ବାଜିଲା କି ଆଉ ଗୁଟେ ଲୋକ୍ ନାଇନ, ମାନେ ଖାଲି ଖାଲି, ସବୁ ଦୁକାନ ମାନେ ପଲେଇ ପଲେଇ ବସଲେନ ସଭେ। ରାସ୍ତା ବାହାର ଆଡ଼ଟା ଟିକେ ଦେଖେଇ ନଉଛେଁ, କେନ୍ତା ସିଚୁଏସନ୍ ଅଛେ ହାଲତ, ସବ୍ ପଲେଇ ବସଲେନ। ପ୍ରାୟ ସବୁ ଦୁକାନ ମାନେ ବନ୍ଦ ହେଇଗଲାନ। ଇ ରାସ୍ତାଟା ଆମର୍ ମହାନ୍ତିପଡ଼ା ବରଗଡ଼ ଯେନ୍ ଅଛେ, ରାସ୍ତାଟା ପୁରା ଖାଲି ହେଇଯାଏସି 9 ବାଜିଲା ପରେ ଶୀତ୍ ମାସେ। ଆଉ ମାନେ 8:30ରୁ ହିଁ ଖାଲି ଏ, 9 ବଜେ ତକ୍ ରହେସନ୍। ଆଉ ଖରା ମାସେ ତ ହେନ୍ତା ମ୍ୟାକ୍ସିମମ୍ 9, 9:30 ତକ୍, ତାପରେ ବିଲକୁଲ ଖାଲି ହେଇଯାଏସି। ବାକି ହେଇ ତାର୍ ଜଷ୍ଟ ଟିକେ ଆଗକେ ଯିମା ଥାନା ଛକ୍କେ, ଇ ସାଇଡ଼୍କେ ବେଲେ ସେନୁ 10 ବଜେ ତକ୍ ଦୁକାନ ମାନେ ଖୁଲିଥିସନ୍, ଲୋକ୍ ବି ଆସୁଥିସନ୍। ଆଉ ଇଟା ଟିକେ ଭିତର୍ ହେଇଛେ ବେଲେ କି ହେତ୍କି ଯା ଆସ୍ ନାଇଁ କରନ୍। ପ୍ରାୟ ମ୍ୟାକ୍ସିମମ୍ ଦୁକାନ ବି ବନ୍ଦ ରହେସି ତ, ବେଲେ ଇ ଲୋକ୍ ଏକଲା ଖୁଲିଥିବ ବେଲେ ବି ଗୁଟେ ଦୁକାନ ନାଇଁ ଆସନ୍। ବେଲେ ମୁଇଁ ବି ଜଲ୍ଦି ପଲଉଛେଁ। ଫେନ୍ସି ସପ୍ ଯେତେବେଲେ କର୍ମି, ଗିଫ୍ଟ ସାଙ୍ଗେ ଆଉ ଟିକେ ଜଲ୍ଦି ବି ଖୋଲମି ଆଉ ଟିକେ ଲେଟ୍ ତକ୍ ବି ବନ୍ଦ କର୍ମି ବୋଲି ଭାବୁଛେଁ। ଦେଖୁଁ କେବେ ତକ୍ ରେଡ଼ି ହେଇପାରୁଛେ। ଏବେ ଟାଇମ୍ ହେଇଗଲାନ 9:10। ଆଉ ଆଜି ମିଲ୍ ମୁଲା ନାଇଁ ମଗେଇ। କାଣା ହେଲା କି ସେ ସବୁବେଲେ ଆଲୁ ପୁଟଲ୍ ଦେଇ ଦେଇ, ଆଲୁ ପୁଟଲ୍ ଦେଇ ଦେଇ ଖୁଆଇ ଖୁଆଇ ପୁରା ବୋର୍ କରିନେଇଥିଲାନ। ବେଲେ ଫାଷ୍ଟରୁ ତ ଆମେ ରାନ୍ଧୁଥିଲୁ, ଏନ୍ତା ନି କି ଯେ ଆମେ ମଗେଇ କରି ଖାଏସୁଁ, ପହଲାରୁ ରାନ୍ଧୁଥିଲୁ। ବେଶୀ ଭିଡ଼୍ ହେଲା ପରେ ନୂଆଖାଇ ପରେ ପରେ ଆମେ ମଗେଇ କରି ଖାଇଲୁ। ତ ତାର୍ ଟେଷ୍ଟ ଯେନ୍ତା ଲାଗ୍ଲା, କିଛି ଦିନ, ମାସେ 15 ଦିନ ଭଲ୍ ଲାଗ୍ଲା, ତାର୍ ପରେ ପରେ ମାସେ ପରେ ବୋର୍ ହେଇଗଲୁ ଖାଇ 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 ଖାଇ। ଲାଷ୍ଟକେ ଭାବଲୁ ଯେ ନାଇଁ, ଆମେ ନିଜେ ଏଥର ରାନ୍ଧୁ ବୋଲି। ତ ଲେଟ୍ ହେବା। ତ ଆଗକେ ମୁଇଁ ରାନ୍ଧଲା ବ୍ଲଗ୍ ଟିକେ ଆପଣମାନଙ୍କୁ ଫେର୍ ରୁମ୍ ନିକେ ଯାଇକରି ବତଉଛେଁ, ବାକି ରାସ୍ତାରଟା କାଣା ହେବା ବେଲେ ଦେଖଉଛେଁ। ପାରମା ବେଲେ, ନାଇଁ ହେଲେ ଜଲ୍ଦି ଯାଇକରି ସର୍ଟକଟଲି ଘରକେ ଯାଇକରି ବନାବାର୍କେ ପଡ଼ବା। କାଁ କରି ବେଲେ ବ୍ଲଗ୍ ବନାମି ବେଲେ ବି ନାଇଁ ସେ ଟାଇମ୍ରେ ରାନ୍ଧବାର୍ ବାଢ଼ବାର୍ ବାକି ବି କାମ୍ ଅଛେ। ତ ସେନୁ ସେ କାମ୍କେ ଦେଖିକରି ଆମେ ଏନ୍ଜୟ କର୍ମା। ଆଉ ହେତ୍କି ତ ଟାଇମ୍ ନାଇନ ଯେ ବୁଲିକରି ଆପଣମାନଙ୍କୁ ଦେଖେଇ ପାରମି। ଯଦି କେତେବେଲେ ଫ୍ରି ଟାଇମ୍ ମିଲୁଛେ, କେବେ କେନ୍ତା ଟ୍ରାଭେଲିଂ ବ୍ଲଗ୍ ବି ବନାମା, ଜୁଡ଼ିକରି ଥନ୍। ଭାତ୍ଟାକେ ଲକି ଭାଇ ରାନ୍ଧି ନେଇଥିଲେନ, ମୁଇଁ ଘରକେ ପଲେଇଛେଁ। ଆଉ ତୁନ୍ ତୁନା ରାନ୍ଧବାର୍ଟା ଟେନସନ୍ ଥିଲା। ବାକି ଘରକେ ଆସ୍ଲୁ ବେଲେ ଛତୁ ନ ଭଜା ହେଇଛେ, ନେବୋ ଦୁଇ ତିନିଟା ହେଇଛେ, ହେଲେ ବି ଥାଲିଟା ଫୁଲ୍ ଦିଶୁଛେ। ଇଆଡ଼ୁ ସିଆଡ଼ୁ ମିଲି ଯାଇଛେ, ମେହନତ୍ କରବାର୍ କେ ନା ପଡ଼ଲା। ମୁଠେ ବଜେନୁ, ତାପରେ ଯିମା ଲୁଡୁ ଖେଲମା, ରାତି ଶୁଇମା, ତୁମେ ବି ଶୁଅ ପିଲେ। ଇଆଡ଼େ ପାଲା ବି ଚାଲିଛେ, କୀର୍ତ୍ତନ ବୀର୍ତ୍ତନ ପୁରା ଗାନା ବାନା ଚାଲିକରି ବଢ଼ିଆ ସେଟଅପ୍ ହେଇଛେ। हमार मील मेकर पकौड़ा रेडी हो गया है और यहाँ पे हम खाने के लिए रेडी, बिल्कुल बेताब बेचैन हो गए हैं खाने के लिए। खाने के बाद खेलेंगे लूडो, फिर सोएंगे और कल मिलते हैं नए ब्लॉग में। Bye bye.